ଗୁଡ୍ ମର୍ନିଂ, ଜୁହାର, ଜୟ ମା ସମଲେଇ, ଜୟ ମା ଅଷ୍ଟସ୍ୱରୂପା। ଆପଣମାନେ କେନ୍ତା ଅଛନ୍? ମୁଇଁ ତ ଭଲ୍ ଅଛେଁ। ଆଶା କରୁଛେଁ ଆପଣମାନେ ବି ଭଲ୍ ହିଁ ଥିବେ। ଆଉ ଇଟା ହଉଛି ସକାଲର୍ ଟାଇମ୍। ଆଉ ସକାଲୁ ସକାଲୁ ତ ଜାନିଛ କେନ୍ତା କାମ୍ ମାନେ ଯେ, ବେଲେ ଆମେ କିନି ହଲ୍, କିଚେନ୍ ହିଆଡ଼େ ସବୁ ସଫା ସୁତର୍ କରିସାରିଥିଲି ନ, ମିଶିକରି କହ ତ ମୋର୍ ଶାଶ୍ ସାଙ୍ଗେ। ଆଉ କିନି ଇଟା ଲକିର୍ ବାପା ନାଇଁ ଉଠିଥେ ବେଲେ ଆମର୍ କ୍ୱାର୍ଟର୍ କେ ମୁଇଁ ସଫା ନାଇଁ କରିଥେ। ତ ଲକିର୍ ବାପା ଇଟା ଉଠିକରି ଗଲେନ ବାଥରୁମ୍ କେ, ତ ମୁଇଁ ଇଟା ଝାରି ଝୁରା ଦଉଛେଁ ବେଡସିଟ୍। ଆଉ ମୁଇଁ ଡେଲି ନାଇଁ ଝାରେ, କେବେ କେନ୍ତା 2 ଦିନେ 3 ଦିନେ ଘାଏ ଝାରସିଁ। ତ ମୁଇଁ ଇଟା ଝାରି ଝୁରାକି ପାରି ଦଉଛେଁ। ଆଉ ଚାରି କନାଥି ଏନ୍ତା କରି ଜାକି ଜାକି ନେବ କିନି ବେଲେ ତା 2-4 ଦିନେ ସେଟା ହୁଏ ମେଝରି। ତ ମୁଇଁ ଇନ କରିନେସି। ଆଉ ଆଜି ସକାଲୁ ଲକି ବୋଲୁଥିଲା ପେଟ୍ ଚିଅଉଛେ ବୋଲି। କାଲି ରାତି କିନି ଖାଇ ନେଇଛେ ଆଉ ଉବୁର୍ ହେଇକରି ଶୁଇ ନେଇଥିଲା ବେଲେ ହେଥିର୍ ଲାଗି ତାର୍ ପେଟ୍ ଚିଅଉଥିଲା। ତ ସିଆଡ଼େ ସେ ସୋଫା ନ ଶୁଇଛେ ହଲ୍ ନୁ, ଆଉ ଇଆଡ଼େ ମୁଇଁ ସଫା ସୁତର୍ କରୁଛେଁ। ତ ସରିଗଲା ଏଇଟା ମୋର୍ ବେଡସିଟ୍ ଝରା ପୁଛା। ଆର୍ ତାର୍ ପରେ ଇନ କିନି ମୁଇଁ ଲଗାମି ଝାଡୁ। ଗୋଡ଼୍ ପୁଛା ମାନକୁ ଝାରି ଝାରି ଇଟା ମୁଇଁ ବନ୍ଧେଇ ନେସି ଖଟ୍ ତଲୁ। କେଭେ କେନ୍ତା ଭିତର୍ ଆଡ଼େ ବନ୍ଧାସି, ମଇଲା ନାଇଁ ହୁଇ ଭିତର୍ କେ ବେଲେ ହାଦି ନାଇଁ ବାନ୍ଧିକି ନାଇଁ ଭିତର୍ କେ କରି ନାଇଁ ବନ୍ଧେଇ। ତ ସବୁ ଆଡ଼କେ ତରୁ ଠୁଟୁ ବନ୍ଧେଇ ନେସି। ଆଉ ଆଜି ସକାଲେ ପୁରା ବଢ଼ିଆ ବାଦଲ୍ ପାଗ୍ କରିଥିଲା, ଭଲ୍ ଲାଗୁଥିଲା, ଗରମ୍ ନାଇଁ ଲାଗୁଥେଇ। ଆଉ ଲକିର୍ ବାପା ନାଇଁ ଉଠଲେ ବନ୍ଧେଇ ଚତରେଇ ନାଇଁ ପାର। ସେମାନେ ଲେଟ୍ ଜାଲଲେ କି କିନି କହେସନ୍ ଶୁଇଥିବି ବେଲେ। ରାତି ଅଧ ରାତି ବୁକିଂ ନୁ ଆଏସନ୍, ସେ ଭଡ଼ା ଯାଇଥିସନ୍ ରିଜର୍ଭ ବେଲେ, ତାହାକୁ ଭଲସେ ନାଇଁ ଶୁଇଲେ ମୁଡ଼୍ ଦୁଖାସି, ହେଥିର୍ ଲାଗି ମୁଇଁ ଇଟା ଶୁଇଥିଲି। ଆଉ ଇହାଦେ ଇଟା 7:30 ହେଇଥିଲାନ। ବେଲେ ଉଠଲେ, ଇଟା ବାଥରୁମ୍ କେ ଯାଇଛନ୍, ବେଲେ ମୁଇଁ ଇଆଡ଼େ ସଫା ସୁତର୍ କରିନେସି। ଆଉ ଆମର୍ ଘରେ ଟିକେ କପଡ଼ା ତାର୍ ରଖବାର୍ ଲାଗି ସଜ୍ ନାଇଁନ, ସେନ୍ତା ରେକ୍ ବାଗିର୍ ବନେଇଥିଲେ ବଢ଼ିଆ ସେ ରଖି ହେତା, ବେଲେ ହେନ୍ତାଟା ନାଇଁ ବନେଇ। ତ ଏଇଟା ଦେଖୁନ୍, ସେ ଲକି ଖେଲୁଥିଲା ଗାଡ଼ି ଆଘୋ, ବେଲେ ହେତେ ମୁଇଁ ଭରି କରି କମଲ୍ କୁମଲା ହେତେ ଉପରେ ରଖିଦେଇଛେଁ। ଚକା ଗାଡ଼ି ଯେନ୍ଟା କି ସେ ଛୁଆମାନେ ଚାଲବାର୍ ଲାଗି ଆନସନ୍ କିନି, ହେନ୍ତା ଗାଡ଼ି ଥି। ତ ଏଟା ମୁଇଁ ପୁଛାପୁଛି ଟିକେ କରିନେସି। ଆଉ 2 ଦିନେ 3 ଦିନେ ମୁଇଁ ଘାଏ ପୁଛ୍ସି, ଡେଲି ନାଇଁ ପୁଛେଁ। ବେଲେ ଆଜିକା ଏଇଟା ପୁଛି ନଉଛେଁ। ଆର୍ ଯେନ୍ ଦିନେ ପୁଛ୍ମି ପୁରା ସାମ୍ପୁ ସୁମ୍ପା ଦେଇକରି ଫିନାଇଲ୍ ଦେଇନେସି, ପୁରା ବଢ଼ିଆ ସେ ପୁଛି ନେସି। ଆଉ କ୍ୱାର୍ଟର୍ କେ ମୁଇଁ 2 ଦିନେ 3 ଦିନେ ଘାଏ ପୁଛ୍ସି, ଆଉ ହଲ୍ କେ ଆମେ ଡେଲି ପୁଛ୍ସୁଁ, ହଲ୍ ଆଉ କିଚେନ୍ କେ। ବେଲେ ଏଇଟା ମୁଇଁ ପୁଛାପୁଛି କରିନେସି, ଆଉ ଯିମି ଗାଧି। ଲକିର୍ ବାପା ଇନ ଗଲେନ ତାକର୍ କାମେ ଗାଧି ପାଧି କରି। ଆଉ ଆଜିକା ନାସ୍ତା ନୁସ୍ତି ଆମେ କିଛି ନାଇଁ ବନେଇ, ଘିନି ଆନିଥିଲୁ, ବେଲେ ଖାଇନେଲୁ ବରା ସିଙ୍ଗଡ଼ା। ଆଉ ଲକି ଇଟିଲି ଘିନି ଆନିଥିଲା, ତାପରେ ଖାଏଲା। ତ ଦେଖୁଛ କିନି କେନ୍ତା କରି କପଡ଼ା ଲତା ରଖିଛେଁ ଯେ ମୁଇଁ। ଆଉ ବନାମୁ ରେକ୍ ବୋଲଛୁଁ, କବର୍ଡ ସିଷ୍ଟମ୍ କେ ସାର୍ କରମୁ ବୋଲି ନାଇଁ ବନାବାର୍। ତାହାତି ସବୁ ଭରିକି ନେମୁ ଏନ୍ତା କରି। ତ ଏଇଟା ମୁଇଁ ପୁଛାପୁଛି କରିନେସି, ଆଉ ଏଇଟା ମୁଇଁ ଯିମି ଗାଧି। ଆଉ ମୁଇଁ କିନି ରାତି ନାଇଟି ପିନ୍ଧସି, ଆଉ ସକାଲେ ଗାଧି ପାଧି ସାରିଲେ ଫେର୍ ଶାଢ଼ୀକେ ପାଲଟି ଦେସି। ଆଉ ଚାଲ ଯିମା, ମୁଇଁ ଯାଏସି ଗାଧି। ଆଉ ଏଇଟା ଗାଧି ପାଧି କରି ଆସ୍ଲି ନ। ଆଉ ଏଇଟା ମୁଇଁ ଆପଣମାନଙ୍କୁ ଟିକେ ଦେଖଉଛେଁ କେନ୍ତା ମୌସମ୍ ହେଇଛେ ବୋଲି। ତ ପୁରା ନା ବାଦଲ୍ ନାଇଁ କରିଥେ, ଲେକିନ୍ ଖରା ବି ନାଇଁ କରୁଥେ, ଭଲ୍ ଲାଗୁଥିଲା। ତ ଏଇନ ଦେଖୁନ୍, ରନ୍ଧା ବଢ଼ା ମୋର୍ ଅଧା ସରିଗଲାନ। ତ ଏଇଟା କିନି ନୁନି ଶାଗ୍ ଏ, ଉଇଲ୍ ବରି ପାତଲଘଣ୍ଟା ଦେଇକରି ଖଟିଛେଁ। ଆର୍ ଏଇଟା ସୁନସୁନିଆ ଶାଗ୍, ଆଉ ଏଇଟା ଦହି ପରଝିଛେଁ। ଆଜିକା ଆମେ ଦାଏଲ୍ ନାଇଁ ରାନ୍ଧୁ, ଦାଏଲ୍ ନାଇଁ ଖାଏବାର୍ ବେଲେ ହେଥିର୍ଲାଗି ନାଇଁ ରାନ୍ଧବାର୍। ଆଉ ଏଇଟା କିନି ମିଲ୍ ମେକର୍ ଆଲୁ ଆଉ ବଟର୍ ଚନା କି ମଟର୍ ଚନା, ହେଟା ତରକାରୀ କରିଥିଲି। ଆଉ ଏଇଟା ଦେଖୁନ୍, ଭେଣ୍ଡି କାଟିଛେଁ ମୁଇଁ ଭାଜବାର୍ ଲାଗି। ଆମର୍ ବାରି ଆଡ଼ର୍ ଭେଣ୍ଡି ଏଇଟା ଆନିଥିଲୁ, ପାଏ ବାଗିର୍ ଇଟା ବାହାରିଥିଲା। ଦେଖୁନ୍, ପୁରା ବଢ଼ିଆ କଅଁଲି କଅଁଲି ଭେଣ୍ଡି। ତ ମୁଇଁ କେନ୍ତା କରି ଭେଣ୍ଡି ଭାଜ୍ମି ଯେ ଆପଣମାନଙ୍କୁ ଦେଖଉଛେଁ ଆଗ୍କେ। ମୋର୍ ଭିଡିଓ ଥି କଣ୍ଟିନ୍ୟୁ ରହୁନ୍, ଦେଖ୍ବେ, ଜାନ୍ବେ। ଆଉ ଆପଣମାନେ ବି ଦିନେ ଭାଜି ଦେଖ୍ବେ ଏନ୍ତା କରି, ଆଉ ଭଲ୍ ଲାଗଲେ ପ୍ଲିଜ୍ ମତେ କମେଣ୍ଟ କରବେ। ତ ଭେଣ୍ଡିକେ ମୁଇଁ ଦେଇନେଲି ତେଲ୍ ଟିକେ ଦେଇକରି, ଆଉ ତାର୍ ପରେ ଇଟା କିନି ନୁନ୍ ଟିକେ ଦେଇନେମି, ଯେନ୍ଟା କି ଭେଣ୍ଡିର ପେନ୍ ବାହାରି ହେବା, ଭେଣ୍ଡି ଟିକେ ସିଝଲା ବେର୍ ହେଇଯିବା। ଆର୍ ଏଥି ମୁଇଁ ଦେମି ମସଲା, ମସଲା ଦେଇକରି ଭାଜ୍ମି। ତ ମସଲା ଇଟା ବାଟି ନେଲିନ ଦେଖୁନ୍, ଆଉ ଜିରା, ଲେସୁନ୍, ଆଉ ଶୁଖା ମିର୍ଚା, ଆଉ ସୁର୍ଷୋ ଦେଇଛେଁ। ଆଉ ଏଥି ରୁକି ନେମି ମସଲାକେ। ଆଉ ମସଲା ଥି କିନି ହଲ୍ଦି ଆଉ ଟିକେ ବାଇର୍ କଲର୍ ଗୁଣ୍ଡ ଦେଇନେଇଥିଲି ବାଟ୍ଲା ବେଲେ କହ ତ, ଏଥି କେତେ ଦେମି ବୋଲି ଏଥି ଦେଇନେଲି। ଏଥି ଦେଲେ ବି ହେବା, ଲେକିନ୍ ଏଥି ଦେଇନେଇଥିଲି। ତ ଏଟାକେ ଭଲ୍ସେ କରି ଏନ୍ତା କରି ଘାଣ୍ଟି ନେମି। ଆର୍ ଇ କରେଇଥି ତ ଭାଜି ନାଇଁ ହୁଏ, ଲଟ୍କିବା, ବେଲେ ମୁଇଁ ଇଟା ଚଟୁ ବସେଇଛେଁ। ଆର୍ ଇ ଚଟୁ କିନି କେତେ ପତ୍ଲା ଚଟୁ ଏ, ବସାବ କି ପୁରା କୁହୁଲି ହେସି, ଭଜା ଭୁଜି ଭଲ୍ ହେସି। ବେଲେ ଏଟା ମୁଇଁ ତେଲ୍ ଟିକେ ଦେଇନେଲିନ, ଆଉ ଏଥି ଦେଇନେମି ଭେଣ୍ଡିକେ, ଆଉ ଲେହେଟେଇ ପୁଲଟେଇ କରି ମୁଇଁ ଭଲ୍ସେ କରି ଭାଜ୍ମି ଲାଲ୍ କରି। ବେଲେ ପୁରା ନୁହେଁ ସିଝେ, ଟିକେ ଟିକେ ସିଝିଛେ। ଏଟାକେ ଭଲ୍ସେ କରି ଭାଜ୍ମି। ଆଉ ଏନ୍ତା ଭେଣ୍ଡି ଭଜା କଲେ କିନି ଆମର୍ ଘରେ ସବ୍ ଖାଏସନ୍, ଭଲ୍ ଲାଗ୍ସି ବଲସନ୍। ତ ଏନ୍ତା କରି କରୁଛେଁ ଏଟା ଆଜିର୍କା। ଭେଣ୍ଡିର କେତେ ଆଇଟମ୍ କରବ ବେଲେ କିନି କହ। ଆଉ ଦେଖୁନ୍, ଆପଣମାନେ କରି ଦେଖବେ, ମତେ କହେବେ କେନ୍ତା ଲାଗ୍ବା ଯେ। ଆଉ ଏଟା ମୋର୍ ଶାଶ୍ ଏନ୍ତା କରି ଭାଜସନ୍। ମୁଇଁ ତ ଆଘୁ ଆମର୍ ଘରେ କେଭେ ନାଇଁ ଭାଜିଥି, ମୋର୍ ମା ଘରେ। ଇନ ଆସ୍ଲି କି ଇଟା ଶିଖିଛେଁ ଭାଜ୍ବାର୍ଟା। ଆଉ ଦେଖୁନ୍ କେନ୍ତା ବଢ଼ିଆ ହେଲାନ ଯେ, ଭେଣ୍ଡି ପୁରା ଲାଲ୍ ଲାଲ୍ କରି ଭାଜି ନେବ। ପଖାଲେ ଭାତେ ଯେନ୍ତି ଖାଏବ କିନି ଭଲ୍ ଲାଗ୍ବା। ତ ଇନ ମୋର୍ ଭେଣ୍ଡି ଭଜା ହେଇଗଲାନ, ଆଉ ମୋର୍ ରନ୍ଧା ବଢ଼ା ବି ସରିଗଲାନ। ଆଉ ଆଗ୍କେ ମୁଇଁ ଭିଡିଓ ନାଇଁ କରି, ଦେଖାମି ବେଲହୁର। ତ ଇଟା ଦେଖୁନ୍, ସନ୍ଧ୍ୟା ଟାଇମ୍ 5:30 ହେଇଥିଲାନ। ଆଉ ଇଟା ମୋର୍ ଆଇ ଶାଶ୍ କାଣା ଫିକୁଛନ୍ ଝଗଡ଼ା। ଆଉ ଇଆଡ଼େ ଏଟା ଲକିକେ ଦେଖଉଛନ୍। ଆଉ ଆଜିର ମୌସମ୍ ଦେଖୁନ୍ କେନ୍ତା ହେଇଛେ ଯେ, ଲକିକେ ଯା ଡାକି ଆନବୁ, ହିଆଡ଼େ ଖେଲୁଛେ ବୋଲି ହେଟା ମତେ ଦେଖଉଥିଲେ। ଆଉ ସେ ଯାଇଥିଲା ହିଆଡ଼େ ଖେଲି, ଏନ ଖେଲୁଛେ ଦେଖୁନ୍, ଟିକେ ନାଇଁ ଦିଶବାର୍ ଇଆଡ଼କେ ଟିକେ ଥିଲା। ବେଲେ ଏଟା ଦେଖୁନ୍ ଆମର୍ ବାହାର୍ କେନ୍ତା ହେଇଛେ ଯେ। ଆଉ ଆଜି ବଢ଼ିଆ ମୌସମ୍ ହେଇଛେ। ବେଲ୍ ବୁଡ଼ବା କି ଟିକେ ଢୁକା ଗଡି ଆସି। ଏଟା ଦେଖୁନ୍ ଆରତି ଟାଇମ୍ କେନ୍ତା ବଢ଼ିଆ ହେଇଛେ ଯେ। ସୁନାରୀ ବନ୍ଧ ଶିବ ମନ୍ଦିର୍ କେନ୍ତା ବଜା ବାଜୁଛେ, ଶୁନୁନ୍ ଆପଣମାନେ। ରାତିର ଟାଇମ୍ ଇଟା, ଆଉ କିନି ଆମର୍ ଖାନା ପିନା ସବୁ ସଲାନ। ଆଉ ରାତିରର୍ ଖାନା କାଣା ଦେଖାମି ବୋଲି ମୁଇଁ ନାଇଁ ଦେଖାବାର୍, କାଣା କି ଦିନର୍ ପଖାଲ୍ କରିଥିଲି ଆଉ ବରି ପାତଲଘଣ୍ଟା ଭାଜି ଦେଇଥିଲି, ବେଲେ ହେଥିଲାଗି ରାତି ଖାନା ଦେଖାମି ବୋଲି ନାଇଁ ଦେଖେଇ। ତ ଆପଣମାନଙ୍କୁ ମୋର୍ ଭିଡିଓ କେନ୍ତା ଲାଗଲା ଯେ ପ୍ଲିଜ୍ କମେଣ୍ଟରେ କହେବେ, ଲାଇକ୍ ସବସ୍କ୍ରାଇବ୍ କରବେ। ଆଉ ଫିର୍ ଥରେ ଦେଖା ହେମା ନେକ୍ସଟ ଭିଡିଓ ଥି। तब तक के लिए ଜୟ ମା ସମଲେଇ। ତ ଆମେ ଯାଏସୁଁ ଶୁଇମୁ। ଆଉ ଲକିର୍ ବାପା ନୁହେଁ ଆସନ୍ତା, ସେମାନେ ଯାଇଛନ୍ ରିଜର୍ଭ ସମ୍ବଲପୁର, ପଛେ ଆସବେ। ତ ଏନ ଲକି ଦେଖୁଛେ ମୋବାଇଲ, ସବୁବେଲେ ମୋବାଇଲ ଦେଖୁଥିସି ସେ। ଆଉ ଏଇଟା ଆଜିକା ଟିକେ ବେଶୀ ଗରମ ନାଇଁ ଲାଗ୍ବାର୍, ମିଡ଼ିୟମ୍ ଲାଗୁଛେ। ତ ଠିକ୍ ଅଛି, ବାଏ।